ହ୍ୟାଲୋ ଭାଇ, ନମସ୍କାର, ଜୟ ମା ସମଲେଇ। ଆଜି ଆମେ ଯାଉଛୁ ପାଟନାଗଡ଼ ଗୋପଲୀଲା ଦେଖି। ଚାଲୁନ୍ ଯିମା। ଜୋନ୍ ସାର୍ ଦେଇଦେଲେ ଗହମ ବରା, ଖାଇକରି ହେଇଯିମୁ ତରା ତରା, ଲେକିନ୍ ନି ହେଇପାରନୁ। ଜୋନ୍ ସାର୍ କାମରେ ଧତେଇ ଦେଲେ, କୁବି କାଟ ବୋଇଲେ। ବଲାଙ୍ଗୀର ଗଲେ ବାଲ୍ କାଟସି, ପାଟନାଗଡ଼ ଆଇଲେ କୁବି କାଟବାର୍କେ ମିଲସି। କାଣା କରବ ହେଲେ, କେନ୍ ଆଡ଼ୁ ହେବା ହେଲେ କହ। କୁବି କୁବା କାଟି କୁଟା ସାରନି, ଇଆଡ଼େ ବୁଲି ଦେଖସି ମୁନି, ଇଆଡ଼େ ପକୁଡ଼ି ଛାନି ଦଉଥିଲେ, ଇଆଡ଼େ ଦାଏଲ୍ ଦେଲେ ଛାନି ବୁଆ ଗୋ, ଯେନ୍ ମିର୍ଚା ଦେଇଛନ୍ ଯେ ରେ ବୁଆ, ସକାଲେ ସୋର୍ ପଡ଼ବା, କେନ୍ତା ଲାଗ୍ସି ଯେ ମିର୍ଚା ଖାଇଲେ। ଇଆଡ଼େ ମୁଇଁ ଷ୍ଟାଇଲ୍ ମାରବା ଟିକେ ଘାଣ୍ଟି ଦେନି ଲେଥାକେ। ଜୁନ୍ ଚାଲୁନ୍ ଯିମା, ସିଆଡ଼େ କାଣା କରୁଛନ୍ ଦେଖମା। ଇଆଡ଼େ କକା କାକି ପୂଜା କରୁଥିଲେ। ଥାଲି ଧରିଛେ ନ, ଥାଲି ଛାଡ଼ୁନ୍ ସାର୍ 1.5 କେଜି ଶିକାର ଉଡ଼ାସି। କାଣା କରବ ହେଲେ କହ। ଦେଖୁନ୍, ଏନ୍ଜୟ କରୁଛନ୍ ଇଟା ଆମର୍ ଗୋପଲୀଲା ପାର୍ଟି। ଚାଲୁନ୍ ଡାନ୍ସ। ରାଧେ। ଡାନ୍ସ ତ ଦେଖିଦେଲେ, ହେଲେ କମେଣ୍ଟ କରବାର୍କେ ନି ଭୁଲବେ। ଡାନ୍ସ କେନ୍ତା ଲାଗଲା ଯେ କମେଣ୍ଟ କରବେ। ଆଉ ଇଟା ତୁନ୍ ତରକାରୀ ହେଇଗଲାନ, ଯେ ତରକାରୀ ଯେନ୍ତା ଦିଶୁଛେ ହେନ୍ତା ସୁଆଦ୍ ବି ଲାଗୁଥିଲା। ଇଟା ରାନ୍ଧିଛନ୍ ଆମର୍ ପିଆରୀ ବାବୁ। ତ କମେଣ୍ଟ କରବେ ଯେ ଯାହାକେ ରନ୍ଧିନିଆ ଦରକାର ବୋଲେ। ଭିଡ଼ ଦେଖି ପାରୁଥିବେ, ପ୍ରବଳ ଭିଡ଼, ଭିଡ଼ରେ ଭିଡ଼। ପୁରୀ ଜଗନ୍ନାଥ ମନ୍ଦିରରେ ବି ଏତେ ଭିଡ଼ ନି ଥାନ ଯେତେ ଭିଡ଼ ଯେ। ଭିଡ଼ ଦେଖିକରି ଆମକେ ବହୁତ ଖୁସ୍ ଲାଗୁଛେ। ଆଉ ବହୁତ ବହୁତ ଧନ୍ୟବାଦ ଦେବି ଜ୍ୟୋତିରଞ୍ଜନ, ଯେନ୍ଟା କି ମୋର୍ କକାକେ, ତ ଏଡ଼େ ବଡ଼ ଆୟୋଜନଟେ କରବାର୍ ଲାଗି, ବହୁତ ବହୁତ ଧନ୍ୟବାଦ, ଯିଏ କି ଏଡ଼େ ବଡ଼ ଆୟୋଜନଟେ କରିଛନ୍। ଆଉ ନେକ୍ସଟ ଟାଇମ୍ ବି ଆଉ ଥରେ ଏନ୍ତା ଗୋପଲୀଲା କରୁନ୍, ଆଉ ସବକେ ଗୁଟେ ଠାନେ ରଖୁନ୍, ଆର୍ ନଚା ଡେଜା ମौज ମସ୍ତି କର୍ମା। ନମସ୍କାର, ଜୟ ମା ସମଲେଇ।